Hello guys, welcome back to my YouTube channel Sweety Rahul Vlog. ଜୟ ମା ସମଲେଇ, ଜୁହାର। ତ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛୁଁ ଆପଣମାନେ ସବୁ ବହୁତ ଭଲ୍ ଥିବେ। ତ ଆଜିକା ସମସ୍ତେ ଆସିଯାଇଛୁ ଆମେ ଭୁଜି କରବାର୍ ଲାଗି ଫେର୍ ଗୁଟେ ନୂଆ ଭିଡିଓ ନେଇକିରି। ହାଏ କରିଦିଅ ସବେ। ତ କେନ୍ତା ଅଛ କହିଦିଅ ପଚର। ସବ୍ ଭଲ୍ ଅଛେ। ହଁ, ଆଉ ଫ୍ୟାନ୍ସ ମାନଙ୍କୁ ଟିକେ କହିଦିଅ କି କେନ୍ତା ଅଛ ଫ୍ୟାନ୍ସ ମାନେ ବୋଲି। କେନ୍ତା ଅଛ ଫ୍ୟାନ୍ସ ମାନେ? ଭଲ୍ ତ? ଭଲ୍। ହଁ, ତ ଚାଲୁନ୍ ଆଜିର୍ ଭିଡିଓକେ ଷ୍ଟାର୍ଟ କର୍ମା। ଆଉ ଯେନ୍ଟା କି ଓଡ଼ିଶାରେ ହର ଡେଲି ଡେଲି ହେସି ସମସ୍ତଙ୍କର ଘରେ, ଫେମସ୍ କହିଲେ କିଛି ଖରାପ କଥା ନାଇଁ ହୁଏ। ଆଉ ତ ଚାଲୁନ୍ ସେଟା ଆମେ ଷ୍ଟାର୍ଟ କର୍ମା ଆଜିକା ଭିଡିଓ ଥି। ଆଉ କାଣା ବନଉଛୁ ଚାଲୁନ୍ ଦେଖମା। ତ ଫ୍ରେଣ୍ଡସ୍ ମାନେ, ଏଥି ଆମେ ହଲ୍ଦି, ମିର୍ଚା ଗୁଣ୍ଡ, ନୁନ୍ ଆଉ ମସଲା କରି ଆମେ ସବୁ ପକେଇଛୁ। ପହେଲା ଗୁଲେଇ ନେମା। ଆଜିକା କାଣା ବନୁଛେ? ବାସି ପଖାଳ ମାଛ। ବାଇଗଣ ଟମାଟରକେ ସବୁକେ ଛାଣମା। ଦୁରିଆ ଯା, ମତେ ନା। ଆମର ଏଛେନକା ହେଇଗଲାନ, ଟିକେ ଉତରେଇ ଦେମା। ତ ଦେଖୁନ୍ ଫ୍ରେଣ୍ଡସ୍, ଇଟା ଆମର ଫାଇନାଲି ରେଡି ହେଇଯାଇଛେ। ମତେ ହେଲା। ତ ଦେଖୁନ୍, ଇଟା ଆମର ଭାତ। ଇଟା ଆୟୁଷର, ଇଆଡ଼େ ମୋର୍। ତ ଇଟା ଆମର ମାଛ ଭଜା, ଆଉ ଇଆଡ଼େ ଆଦେ ବାଇଗଣ ଟମାଟର, ଇଟା ଆମର ଟୁଲ ଭଜା, ଆଉ ଆଦେ ଇଟା ଆୟୁଷ, ଆଉ ଇଟା ରାହୁଲ। ଆଉ ତୋର୍ ନାଁ କାଣା କଦେ? ଶକ୍ତି। ଆଉ ତୋର୍ ନାଁ? କୁନାଲ। ହଁ। ଶକ୍ତି କପୁର, ତାର ନାଁ। ତ ଆଦେ ସମସ୍ତେ ଆମେ ଖାଇ ବସି ଦେଲୁ ନା। Hello guys, hello. ଆର୍ ଜଲଦି ଭାତ ସବେ ପେଲା। ତ ଇଟା ଏଛେନକେ ଆମେ ଖାଇ ବସି ଦେଲୁ ନା। ତ ଇନେ ପହେଲା ନୁନ୍ ଦେଇଦେମା। ମୋର ଖୋଲିଆ। ଦେଖ, ଦେଖ। ଦୁରକେ ଦେମା, ବଢ଼ିଆ ଲାଗ୍ବା। ଆମ୍ଚା ଲାଗ୍ବା ଯେ, ବସି ବସ ଆଉ। ହେ ଯେ କେତେବେଲେ ଦେବେ ବୋଲେ ଡାକି ଯେ, ଡାକି ଯେ, ଖାଇମି, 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 ଖାଇମି। ତାର ମୁହଁ ଶୁଖେଇ ଦେଲାନ। ଆୟୁଷ କହ, କାଣା କହୁଥିଲେ ଆୟୁଷ? ଆଜି ଆମେ ବାସି ପଖାଲ ଖାଉଛୁ। ହଁ। ଆଉ ବାସି ପଖାଲ କେନ୍ତା ଲାଗ୍ସି କି? ଭଲ୍ ଲାଗ୍ସି। ଭଲ୍ ଲାଗ୍ସି? ଆଉ ମାଛ ସାଙ୍ଗେ କେନ୍ତା ଲାଗ୍ବା ଟିକେ ବତେଇ ଦେ। ଆଉ ଟିକେ କହ ନାଇଁ। ସର୍ପ। କେନ୍ତା ବୋଲବା? ସର୍ପ ଏନ୍ତା। ଓ ମାଇ ଗଡ୍! ଆଉ ବାସି ଭାତ ଲାଗି ଗୁଟେ ଗାନା ଗାଇ ଦିଅ। ବାସି ଭାତ। ହଁ। ହେଇଗଲା, ଆମର ଗାନା ସରିଗଲା। ହେଇଗଲା ତ? ତ ଛୁଆମାନେ ଏଇଟା ପୁରା ବହୁତ ଖୁସି ହେଇଗଲେନ ଖାଇବାର୍ ଲାଗି। ଯେନେ ଖାଇମୁ ଆମେ। ଆଉ ଏଇଟା ମୁଇଁ ଏଛେନକା ଚିଟକୁଛେଁ। ଖାଇମୁ ସବେ ଭାଗ। କେନ୍ତା ଲାଗୁଛେ? ମସ୍ତ ଲାଗୁଛେ। ତ ଏଇଟା ଆମେ ମାଛ ପିସ୍ ଦେଖିପାରୁଥିବେ। ତ ମସ୍ତ ଲାଗୁଛେ ପୁରା। ଆଉ ଓଡ଼ିଶାର ପୁରା ଏଇଟା ତ ମାନେ ଫେମସ୍ ଖାଦ୍ୟ ହେ, ସମସ୍ତେ ଘରେ ଘରେ ସକାଳ ପାଇଲେ କି ଖାଏସନ୍। ତ ଖାଇ ଚାଲମା। ତ ଏଇଟା ଆମର ଟୁଲି ଭଜା ଦେଖିପାରୁଥିବେ ଆଦେ। ଆଦେ, ତ ଏଇଟା ଖାଇବା। କେନ୍ତା ଲାଗୁଛେ? ମସ୍ତ ଲାଗୁଛେ। ତ ଆୟୁଷ, କେବେ ନାଇଁ ଖାଇଥିବୁ ନା ଟୁଲି ଭଜା? ନାଇଁ। ତ ଏଇଟା ଆମର ରାହୁଲ। ରାହୁଲ, କେନ୍ତା ଲାଗୁଛେ? So tasty, so beautiful. ଗାନା ଗୋଟେ ପ୍ଲିଜ। No, I am no, ଗାନା ଗୁଲି ନାଇଁ ଜାନି ମୁଇଁ କିଛି। କମ ସେ କମ ପଖାଲ ଲାଗି ତ ଗାଇଦେ ଟିକେ। ପଖାଲ ଖାନରେ ସଲା। ପଖାଲ ଉପରେ। ପଖାଲ, ପଖାଲ ଉପରେ ଝରଣା ପାଣି, ପାଣି, ପାଣି। ହଁ, ଦେ ଆଡ଼େ ନାଚି ବସଲାନ ଗୋଟେ ଦେଖ। ଦେଖ, ଏନ୍ତା, ଏନ୍ତା। ଏ ବା, ମିର୍ଚା ଖାଇବାଟା ତାର ଦେଖ ଆୟୁଷର, ଓ ମାଇ ଗଡ୍। ଦେଖ ଏଇଟା। ତ ଫ୍ରେଣ୍ଡସ୍ ମାନେ, ଆଶା କରୁଛୁ ଆମର ସବୁ ଭିଡ଼ିଓ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ଭଲ ଲାଗୁଥିବା, ଆଉ ଯଦି ଭିଡ଼ିଓ ଭଲ ଲାଗୁଛେ ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ସଭେ କରୁନ୍। ଥିର୍ ଟିକେ ପିଇ ଦଉଁ, ଥିର୍ ଟିକେ ନା ପିଇଲେ ବାସି ଭାତର କାଏଁ ମଜା? କହ। ଆପଣମାନେ ବି ଆମର ସମ୍ବଲପୁର ଏରିଆରେ ଯଦି ରହେସନ୍ ବୋଲେ ଆମକୁ ମେସେଜ କରବେ, ଆଉ ଆଇବେ ଆମର ଇନୁ, ଆପଣମାନେ ବି ଭୁଜି କର୍ମା ସାଙ୍ଗେ ଆଉ ଖାଏମା, ଯେନ୍ ମଜା, ଓହୋ। ବାସି ଭାତ ସ୍ୱର୍ଗ କରବା ନି। ଫ୍ରେଣ୍ଡସ୍ ମାନେ ଲାଇକ୍, ସବସ୍କ୍ରାଇବ୍, ଫଲୋ ସବୁ କରିଦେବ। ତ ଫ୍ରେଣ୍ଡସ୍ ମାନେ, ଆଜିର୍ ଲାଗି ଏତ୍କି ଭିଡ଼ିଓ ରହେଲୁ, ଆଉ ଆଗର ଭିଡ଼ିଓରେ ଫିର୍ ମିଲମା। ଆଉ ଦେଖବାର୍ ଲାଗି। ମଜା ଲାଗି ଯାଉଛି ପୁରା। ହେଲା, ଚାଲ।